ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ଏମ୍ ରସୋଇକେ। ଆଜି ବନାମା ଚାଲୁନ୍ ବେସନର ପେଣା। ବେସନ ପେଣା ବନାବାର୍ ଲାଗି କାଣା କାଣା ସାମାନ ଲାଗ୍ସି ଆଉ କେନ୍ତା ବନାସନ୍ ଯେ, ଚାଲୁନ୍ ଦେଖମା ରେସିପିରେ। ବେସନ ପେଣାଟା ବହୁତ ହି ସହଜରେ ବନସି ଆଉ ବହୁତ ହି ଟେଷ୍ଟି ଲାଗ୍ସି ଖାଇଲା ବେଲେ। ଭିଡ଼ିଓଟା ଭଲ୍ ଲାଗ୍ବା ଯଦି ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଇନୁ ଆମେ ଗ୍ୟାସ୍ରେ ପ୍ୟାନ୍ ବସେଇଦେମା, ଏଥିରେ ଘି ଦେଇଦେମା। ଇନୁ ଆମେ ଘି ନେମା 150 ଗ୍ରାମ। ଘିଟା ଗରମ ହେଲାନ, ଇନୁ ଆମେ କାଜୁ ନେମା, କାଜୁକେ ହାଲକା ଭାଜିଦେମା। କାଜୁଟା ଭାଜି ହେଲାନ, ଗୁଟେ ପ୍ଲେଟ୍ରେ କାଢ଼ିଦେମା କାଜୁକେ। ଆମେ ଏଥିରେ ଇହାଦେ ବେସନ ଦେଇଦେମା। ବେସନଟା ଇନୁ ଅଛେ 150 ଗ୍ରାମ। ବେସନକେ ଆମେ ଭାଜିଦେମା। ବେସନକେ ଆମେ କଲର୍ ଚେଞ୍ଜ ହେବାର୍ ତକ୍ ଭାଜ୍ମା। ବେସନଟା ଭାଜି ହେଲା ବେଲେ ବାସ୍ନା ବି ଆସ୍ବା। ବେସନକେ ଆମେ ଲୋ ଫ୍ଲେମ୍ରେ ଭାଜ୍ମା। ବେସନକେ ଆମେ ଯଦି ହାଇ ଫ୍ଲେମ୍ରେ ଭାଜ୍ମା ବେଲେ ବେସନଟା କଞ୍ଚା ହେଇଯିବା, ଯେନ୍ଟା କି ବେସନର ପେଣାଟା ଭଲସେ ନାଇଁ ବନେ। ବେସନଟା ଇନ କଲର୍ ଚେଞ୍ଜ ହେଇ ଆସ୍ଲାନ। ବେସନରେ ଆମେ ଇହାଦେ 1 ଚାମଚ ପାଣି ଦେଇଦେମା। ବେସନଟା ଫେଣ ଭଳିଆ ଉପରକେ ଉଠୁଛେ। ଏଟାକେ ଆଉ ଟିକେ ଭାଜିଦେମା। ବେସନଟା ଭାଜି ହେଇଗଲାନ, ଗୁଟେ ଜାଗାରେ ଆମେ କାଢ଼ିଦେମା ବେସନକେ। ବେସନକେ ଆମେ ଇହାଦେ ଥଣ୍ଡା କର୍ମା, ଏନ୍ତା ଚମଚରେ ମିକ୍ସ କରି କରି, ନହେଲେ ଆମେ ଫ୍ୟାନ୍ ପାଖେ ରଖିଦେମା, ଯେନ୍ଟାକି ଥଣ୍ଡା ହେଇଯିବା ଜଲ୍ଦି। ବେସନଟା ଥଣ୍ଡା ହେଇଗଲାନ। ଆମେ ଇହାଦେ ଯେନ୍ ତଗାଟା ବନେଇକି ରଖିଥିଲା, ଏଥିରେ ଦେଇଦେମା। ବେସନରେ ମୁଇଁ ଗୁଟେ ଗିନା ତଗାର ଦଉଛେ। ଇହାଦେ ଆମେ ମିକ୍ସ କରିଦେମା। ଭଲସେ ହାତରେ ଆମେ ଏନ୍ତା ମିକ୍ସ କରିଦେମା। ଇହାଦେ ଆମେ ପେଣା ବନାମା। ଗୁଟେ ଚମଚ ନେଇଯିମା, ଯେନ୍ଥିରେ କି ଗୁଟେ ସାଇଜରେ ପେଣାଟା ବନବା। ଗୁଟେ ଚମଚ ନେଇଯିମା, ହାତରେ ଆମେ ଏନ୍ତା ଆଗକୁ ଗୋଲ କରିଦେମା। ଗୋଲ କରି କରି ହାତରେ ଆମେ ଚେପ୍ଟା କରିଦେମା ଏନ୍ତା। ଆଉ ଏଥିରେ ଯେନ୍ କାଜୁକେ ଭାଜିକି ରଖିଥିଲା ଦେଇଦେମା। ସବୁ ବେସନକେ ବି ଏନ୍ତା ପେଣା ବନେଇ ପକାମା। ଇନ ବେସନ ପେଣାଟା କେତେ ସୁନ୍ଦର ଦିଶୁଛେ, ଖାଇଲା ବେଲେ ବି ବହୁତ ହି ଟେଷ୍ଟି ଲାଗ୍ବା।